ନମସ୍କାର, ମୁଇଁ ଚିନ୍ମୟ ମହାପାତ୍ର। ଆଜି ଏ କରୋନା ଭାଇରସ୍ ଆମର୍ ଭାରତ, ଆମର୍ ଓଡ଼ିଶାକେ ବି ପହଞ୍ଚିଲାନ, ଯେନ୍ଥିର୍ ସଂଖ୍ୟା ବଢ଼ିକରି 600 ହେଲାନ, ଆର୍ ଯାର୍ ମୃତ୍ୟୁ ହାର 11 ହେଲାନ। ଏ କରୋନା ଭାଇରସ୍ କିଛି ଦିନ ଆଗରୁ ଚୀନ୍ରୁ ଆରମ୍ଭ ହେଲା, ଯେନ୍ଟାକି ଧୀରେ ଧୀରେ କରି ଇଟାଲୀ, ଜର୍ମାନୀ, ଜାପାନ, ଏନ୍ତା କେତେ ବଡ଼୍ ବଡ଼୍ ଦେଶ୍କେ ନିଜର୍ ଆତଙ୍କର ଶିକାର କରିସାରିଛେ ଆର୍ କରୁଛେ ବି। ଏ କରୋନା ଭାଇରସ୍କେ ଆମେ ସମସ୍ତେ ଛୋଟ୍ ବୋଲି ନାଇଁ ଭାବୁ। ସରକାର ଯାହା ବି ନିୟମ ବାହାର କରେଇଛନ୍, ସେ ସବୁ କିଛି ଆମର୍ ଲାଗି ଆଏ, ଆମର୍ ଭଲ୍ ଲାଗି ଆଏ, ଆମର୍ ଭବିଷ୍ୟତ୍ ଲାଗି ଆଏ। ଜୀବନ୍ ଥିଲେ ସବୁ କିଛି ଅଛେ। ତ ଭାଇମାନେ, ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ, ସରକାର ଯେନ୍ମାନେ ବି ନିୟମ ବାହାର କରିଛନ୍, ଯାହା ବି ଆମକୁ କହୁଛନ୍, ଆମେ ସେ ସବୁକେ ନିଜର୍ କର୍ତ୍ତବ୍ୟ, ନିଜର୍ ମଣିଷତ୍ୱ ବୋଲି ପାଲନ କରୁଁ। ଆର୍ ଆମେ ଭଗବାନ, ମା ସମଲେଇ, ସେଇ ଜଗନ୍ନାଥ, ସେଇ ସାଇଙ୍କ ଠାନେ ଆମେ ପ୍ରାର୍ଥନା କରୁଁ ଯେ ସେ କେନ୍ତା କିସମେ ତାକର୍ ଆଶୀର୍ବାଦନୁ ଆମର୍ ଇ ଦେଶ୍କେ କରୋନାର ମୁକ୍ତ କରବେ, ଇ ଭାରତକେ କରୋନା ମୁକ୍ତ କରବେ। ତ ମୁଇଁ ଆପଣମାନଙ୍କର୍ ପାଖକେ କବିତା ମାଧ୍ୟମରେ କିଛି ବାର୍ତ୍ତା ପହଞ୍ଚାବାର୍ ଲାଗି ଚାହୁଁଛେଁ। ଆର୍ ଆଶା କରୁଛେଁ ଆପଣମାନେ ମୋର୍ କଥାକେ ଧ୍ୟାନ ଦେବେ। ଆର୍ ସମସ୍ତେ ଇ ନିୟମଟା ଆମର୍ କର୍ତ୍ତବ୍ୟ ବୋଲି ପାଲନ କରବେ, ଏତ୍କି ମୋର୍ ଆପଣମାନଙ୍କର୍ ସାଙ୍ଗେ ଅନୁରୋଧ ଆଏ, ମୋର୍ ଆଶା ଆଏ। ତ ମୋର୍ କବିତାର୍ ନାଁ ହଉଛେ କରୋନା ଭାଇରସ୍। ବଢ଼ି ଚାଲିଛେ କଲିକାଲ, ଠିକ୍ ନାଇଁନ ହାଲଚାଲ, ସବୁ କଥାକେ ଡର୍। ବଢ଼ି ଚାଲିଛେ କଲିକାଲ, ଠିକ୍ ନାଇଁନ ହାଲଚାଲ, ସବୁ କଥାକେ ଡର୍। ଏକଲା ଆଇଛୁ ଏକଲା ଥା, କାହାରି ନାଇଁ ପାସ୍କେ ଯା, ନେହେଁ ତ ଆନବା କରୋନା ଜର୍, ନେହେଁ ତ ଆନବା କରୋନା ଜର୍। ଚୀନ୍ ସହରନୁ ଇତାର୍ ଜନମ୍ କରମ୍, ଦିହେଁ ନାଇଁନ ଦୟା ଧରମ୍। ଚୀନ୍ ସହରନୁ ଇତାର୍ ଜନମ୍ କରମ୍, ଦିହେଁ ନାଇଁନ ଦୟା ଧରମ୍। ନାଇଁ ମାନେ ବୁଢ଼ା ବୁଢ଼ୀ ଛୁଆ ପିଲା, ନାଇଁ ମାନେ ବୁଢ଼ା ବୁଢ଼ୀ ଛୁଆ ପିଲା। ଦେଶ୍ ବିଦେଶ୍ ତ ଘୁରି ବୁଲୁଛେ, ଶୀତ୍ ଖରା ବର୍ଷା ନାଇଁ ମାନୁଛେ, ମାରୁଛେ କରି କେଡ଼େ ଗୁଲଗୁଲା, ମାରୁଛେ କରି କେଡ଼େ ଗୁଲଗୁଲା। ଇତାର୍ ପିଛାନୁ କେତେ ଡାକ୍ତର, କେତେ ବୈଜ୍ଞାନିକ, ସବୁ ହେଲେନ ଫେଲ୍। ଇତାର୍ ପିଛାନୁ କେତେ ଡାକ୍ତର, କେତେ ବୈଜ୍ଞାନିକ, ସବୁ ହେଉଛନ୍ ଫେଲ୍। ଏସି ଭିତରେ ଭି ଜାଲ୍ ଦଉଛେ, ରାତି ଉଦୁଛେ ବେଲ୍, ରାତି ଉଦୁଛେ ବେଲ୍। ଇଟାଲୀ, ଜାପାନ, ଜର୍ମାନୀ ଆଉ ଏନ୍ତା କେତେ ଦେଶେଁ, ଇଟାଲୀ, ଜାପାନ, ଜର୍ମାନୀ ଆଉ ଏନ୍ତା କେତେ ଦେଶେଁ, ସାଜିଛେ କରୋନା ମହାମାରୀ ସେନୁ, ବୁଲୁଛେ ଯମର୍ ବେଶେ, ବୁଲୁଛେ ଯମର୍ ବେଶେ। କେତେ ନିୟମ କାନୁନ, କେତେ କଟକଣା, କରୋନାକେ ନାଇଁନ ଡର୍। କେତେ ନିୟମ କାନୁନ, କେତେ କଟକଣା, କରୋନାକେ ନାଇଁନ ଡର୍। ଗାଡ଼ି ମଟର ସବୁ ବନ୍ଦ ଥିଲେ ବି ବୁଲୁଛେ ଘର୍ ଘର୍, ବୁଲୁଛେ ଘର୍ ଘର୍। କେଁ ମା ବୁଆ, କେଁ ପିଲା ଛୁଆ, କେହେ ନୁହେଁ ସେ ତାର୍। କେଁ ମା ବୁଆ, କେଁ ପିଲା ଛୁଆ, କେହେ ନୁହେଁ ସେ ତାର୍। ପବନର ଉଧେ ଲୁକି କରି ନିଜେ ଡେଗୁଛେ ଲକ୍ଷ୍ମଣ ରେଖା ଗାର୍, ଡେଗୁଛେ ଲକ୍ଷ୍ମଣ ରେଖା ଗାର୍। ସୁରସୋ ମଞ୍ଜିନୁ ଦେଖୁନ୍ ଦେଖୁନ୍ ହେଲାନ ମାଖନ୍ ଫଲ୍। ସୁରସୋ ମଞ୍ଜିନୁ ଦେଖୁନ୍ ଦେଖୁନ୍ ହେଲାନ ମାଖନ୍ ଫଲ୍। ସବୁ ଗୁଣେ ଭରା ମୁନୁଷ୍ ମାନକର୍ ବି ଭାଙ୍ଗି ଦେଲାନ ବଲ୍, ଭାଙ୍ଗି ଦେଲାନ ବଲ୍। କେନ୍ ବୁଦ୍ଧି ବାଟେ ଇତାକେ ଖେଦମା, ନାଇଁ ମିଲୁଛେ ପତା। କେନ୍ ବୁଦ୍ଧି ବାଟେ ଇତାକେ ଖେଦମା, ନାଇଁ ମିଲୁଛେ ପତା। ନିୟମ କାନୁନ ବନେଇ ବନେଇ ସରକାରର୍ ସରିଗଲାନ ଖାତା, ସରକାରର୍ ସରିଗଲାନ ଖାତା। ହେଲେ ବି ଖରାପ୍ ସମିଆର୍ ଗୁଟେ ଭଲ୍ ଗୁଣ୍ ଥିସି। ଖରାପ୍ ସମିଆର୍ ଗୁଟେ ଭଲ୍ ଗୁଣ୍, ସେ ବି ଯାଏସି ଚାଲି। ଧମ୍ ଧରି ଆମେ କାମ୍ କର୍ମା, କରୋନା ଜିତ୍ମା ବୋଲି, କରୋନା ଜିତ୍ମା ବୋଲି। କରୋନା ଯୁଦ୍ଧେ ହାତ୍ ହତିଆର୍ ଉଷ କଷା ଯେତେ କାମ୍ ନା ଦିଏ ସବୁ। କରୋନା ଯୁଦ୍ଧେ ହାତ୍ ହତିଆର୍ ଉଷ କଷା ଯେତେ କାମ୍ ନା ଦିଏ ସବୁ। ବୁଦ୍ଧିର୍ ବଲେ ଜିତ୍ମା କରୋନା, ଜାନିଥା ତୁଇ ବାବୁ, ଜାନିଥା ତୁଇ ବାବୁ। ଏକ୍ଲା ରହେବୁ ସଫା ରଫା ତୁଇ, ହାତ୍ ଧୁଇବୁ ସାବୁନ୍ ପାନି। ଏକ୍ଲା ରହେବୁ ସଫା ରଫା ତୁଇ, ହାତ୍ ଧୁଥୁବୁ ସାବୁନ୍ ପାନି। ଛିଆଁ ଟୁଆଁକେ ହାତେ ଜୁହାର୍, ଚଲବୁ ଏ କଥା ମାନି, ଚଲବୁ ଏ କଥା ମାନି। ଖାଏବୁ ତୁଇ ତାଜା ତୁନ୍ ଶାଗ୍, ମଝି ମଝି ଗରମ୍ ପେନ୍। ଖାଏବୁ ତୁଇ ତାଜା ତୁନ୍ ଶାଗ୍, ମଝି ମଝି ଗରମ୍ ପେନ୍। ମୁହୁଁ ଢାପି ତୁଇ ଘରୁ ବାହାରବୁ, ଏତ୍କି ରଖ୍ବୁ ଧ୍ୟାନ୍, ଏତ୍କି ରଖ୍ବୁ ଧ୍ୟାନ୍। ଏକତା ଆମର୍ ବଲ୍ ହେଲେ ବି ଇନୁ ଏକ୍ଲା ରହେମା। ଏକତା ଆମର୍ ବଲ୍ ହେଲେ ବି ଇନୁ ଏକ୍ଲା ରହେମା। ଅଲଗାକେ କରି ଏକତାର୍ ବଲ୍, କରୋନାକେ ଆମେ ଜିତ୍ମା, କରୋନାକେ ଆମେ ଜିତ୍ମା। ମିଲାମିଶା ଟିକେ ବନ୍ଦ କରି ଆମେ ରହେଲେ ନିଜର୍ ଘରେ, ମିଲାମିଶା ଟିକେ ବନ୍ଦ କରି ଆମେ ରହେଲେ ନିଜର୍ ଘରେ, ହାରବା କରୋନା ଭାରତ ଦେଶୁଁ, ଜିତି କେଭେ ନାଇଁ ପାରେ, ଜିତି କେଭେ ନାଇଁ ପାରେ। ଯାହା ହେବାର୍ କଥା ହେଇଗଲାନ, ବସି ରହେଲେ ନାଇଁ ଚଲେନ। ଯାହା ହେବାର୍ କଥା ହେଇଗଲାନ, ବସି ରହେଲେ ନାଇଁ ଚଲେନ। ଆସ ନିଜର୍ ବୁଦ୍ଧି ଟିକେ ଲଗାମା, ଆସ ନିଜର୍ ବୁଦ୍ଧି ଟିକେ ଲଗାମା। ହୁସିଆର୍ ହୋଇ ଭାରତବାସୀ, ଏକଜୁଟ ହୋଇ ସଭେ ମିଶି, ଭାରତକେ କରୋନା ମୁକ୍ତ କର୍ମା, ଭାରତକେ କରୋନା ମୁକ୍ତ କର୍ମା, ଭାରତକେ କରୋନା ମୁକ୍ତ କର୍ମା। ତ ଭାଇମାନେ, ଇ ନିୟମ କାନୁନ୍କେ ଆମେ ମାନ୍ମା, ଆମର୍ ସବୁ କିଛି ବୋଲି ମାନ୍ମା। 21 ଦିନ୍ ଭଲସେ ପାଲନ କରୁନ୍, ସମସ୍ତେ ଘରେ ରହୁନ୍, ହାତ୍ ଧୋଇ ସଫା ରଫା କରୁନ୍, ଛିଆଁ ଟୁଆଁ କାହାକେ ନା କରୁନ୍, ଡିଷ୍ଟାନ୍ସ ମେଣ୍ଟେନ୍ କରୁନ୍, ଆର୍ ନିଜେ ଗୁଟେ ଭଲ୍ ଭାରତୀୟ, ଗୁଟେ ଭଲ୍ ମାନବିକତା, ଗୁଟେ ଭଲ୍ ମଣିଷ ବୋଲି ନିଜକେ ପରିଚୟ ଦଉନ୍। ଆଉ ଆମେ ନିଜେ ସତର୍କ ରହିକରି ଆମର୍ ଭାରତକେ କେନ୍ତା କିସମେ କରୋନାକେ ମୁକ୍ତ କର୍ମା, ନିଜେ ବି ସେ ସବୁ କିଛି କରବାକେ ପଡ଼ବା ଆମକୁ। ତ ଆଶା କରୁଛେଁ ଇ ସବୁ କିଛି ଆପଣମାନଙ୍କୁ ଭଲ୍ ଲାଗିଥିବା। ଆଉ ଆପଣମାନେ ବି ଆପଣ ପଡ଼ୋଶୀକେ, ଆପଣଙ୍କର ସାଙ୍ଗମାନଙ୍କୁ, ଆପଣଙ୍କର ମା ବୁଆକେ, ଆପଣଙ୍କର ସମକୁ ଏନ୍ତା କିଛି ଜନଉନ୍, ଆପଣ ବି ତାହାକୁ ସତର୍କ କରୁନ୍। ଆର୍ ମୁଇଁ ହାତ୍ ଯୋଡ଼ିକରି ଅନୁରୋଧ କରୁଛେଁ ଆପଣମାନଙ୍କୁ ଯେ ଆପଣମାନେ ସବୁ କଥାକେ ମାନୁନ୍, ଆର୍ ନିଜେ ବି ମୁକ୍ତ ରହୁନ୍ ଆର୍ ଆମର୍ ଭାରତକେ ବି ମୁକ୍ତ କରୁନ୍। ଜୟ ଭାରତ।